ନମସ୍କାର ସାଙ୍ଗମାନେ, ଆଏଜ୍ ମୁଇଁ ତମକେ ଦେଖାବି ଫୁଲକୁବି ତରକାରୀ ରନ୍ଧା। ଦେଖ, ଏଟା ଆମେ ଫୁଲକୁବି ନେଇଛୁଁ, ମଟର ଚନା, ସେନୁ ଗାଜର, ଆଲୁ, ବାଇଗନ୍, ସାରୁ ନିଆ ହେଇଛେ। ଏଟା ମା ଦେଖ, ମଟର ଚନା ଛିଲିକିନା ଏଟା ଗାଜର କଟା ହଉଛେ। ସେନୁ ଫୁଲକୁବି କାଟିଦେଲେନ ମା, ବାଇଗନ୍ ବି ଏଟା କଟା ହେଇଗଲାନ। ସବୁ ଏଟା କଟା କରିକିନା ଧୁଇ ଦେଲେ। ଦେଖ, ଏଟା ସବୁ ଆମର କାଟି ଦେଇଛୁଁ। ଟମାଟର ବି କାଟିକିନା ରଖିଦେଇଛନ୍। ଏଛେନ୍ ଯେନ୍ ମସଲା ରଖିଥିଲା, ସେ ମସଲାକେ ଏଛେନ୍ ବାଟିଦେମା। ମସଲାରେ ଅଛେ ଧନିଆ, ଜିରା ଆଉ ମିର୍ଚା, ଅଦା କରି ଅଛେ। ଏଟା ଆମର ହେଇଗଲା। ତାର୍ ପରେ କଢ଼େଇ ବସେଇଦେଲୁ। କଢ଼େଇ ବସେଇକିନା କଢ଼େଇ ଗରମ ହେଲା ପରେ ତେଲ୍ ଦେଇଦେଲୁ। ବେଶୀ ନି ଦଉ, ଟିକେ ଟିକେ, ଯେହେତୁ ମସଲା ଆଗରୁ ଯେନ୍ ମସଲା ଭାଜିକିନା ରଖିଥିଲୁ, ସେ ମସଲାକେ ଦେଇଦେଲୁ। ମସଲାଟା ଭଲ୍ ଭାବେ ସିଝିକିନା ହେଇଗଲା ପରେ ଯେନ୍ କାଟିକିନା ରଖିଥିଲୁ ସବୁ ପରିବାକେ ସେଥି ପକେଇଦେଲୁ। ତାର୍ ପରେ ଟିକେ ସେ ପରିବା ହେଇଗଲା ପରେ ଯେନ୍ ସାରୁ ବି ଛିଲିକିନା ରଖିଥିଲି, ସାରୁ ଆଉ ମଟର ଚନାକେ ସେଥି ଦେଇଦେଲି। ସେଟାକେ ଟିକେ ସ୍ୱାଦ୍ ହିସାବଥି ନୁନ୍ ଦେଇଦେମା। ନୁନ୍ ଦେଇ ସାରଲା ବାଦ୍ ତାକେ ଭଲ୍ ଭାବରେ ଘାଣ୍ଟିକିନା ତାକେ ଟିକେ ସିଝବାର୍ ଲାଗି ଛାଡ଼ିଦେମା। ଦୁଇ ତିନି ଥର ତାକେ ଘାଣ୍ଟି ନଉଥିବା ମଝି ମଝିଥି, ଯେହେତୁ ସିଝିଲାନ ବୋଲିକିନା। ଟିକେ ସିଝିଗଲା ପରେ ସେନୁ ଆମେ ତାର୍ଥି ଟମାଟର ଦେଇଦେମା। ଆମର ଟମାଟର ଦେଇଦେଲା। ତାରପରେ ଆଉ ଟିକେ ଟମାଟର ସିଝବାର୍ ଲାଗି ତାକେ ଢାକିଦେମା। ସେନୁ ଫେର୍ ଘାଏ ସିଝି ସାରଲା ବାଦ୍ ଦେଖମା। ଇଟା ଆମର ହେଇଗଲାନ ଫୁଲକୁବି ତରକାରୀ। ଦେଖ, କେତେ ସୁନ୍ଦର ଦିଶୁଛେ, ହେଇଗଲାନ ବଢ଼ିଆ ପୁରା। ଏଟାକେ ଉତରେଇ ଦେମା ଆଉ ଖାଏମା। ତୁମେ କମେଣ୍ଟରେ ବତାବ କେନ୍ତା ଲାଗଲା ଯେ।